ଘଟଣା ଯାଞ୍ଚ ସାରିଛି। ବବଲି ମର୍ଡର ଘଟଣାନେ ଆଗ୍ରାର ଏମଏଲଏ ଅନୁପ ସାଏଙ୍କୁ ଆଜୀବନ ସଜା। ଛତିଶଗଡ଼ ରାୟଗଡ଼ ସେସନ କୋର୍ଟ ଶୁଣାଲେ ରାୟ। ଅଲଗା ଅଭିଯୁକ୍ତ ବର୍ଦ୍ଧନ ଟପ୍ପୋ ନିର୍ଦ୍ଦୋଷନେ ଖଲାସ। ବଲାଙ୍ଗୀର ତୁଷରା ଡବଲ ମର୍ଡର ଘଟଣାନେ ପୁଲିସର ବଡ଼ ଖୁଲାସା। ଛୋଟଟେ କଥା ଲାଗି ନିଜର କାକିର ବେକ୍ କାଟିଦେଲା ପୁତରା ଜଗନ୍ନାଥ। ଆଇ ବୁଢ଼ୀ ଦେଖିଥିବାନୁ ତାହାକୁ ଭିଲ୍ ହାନଲା। ଡାକ୍ତର କହେଲେ ଏଜିଟେଟେଡ ଡିପ୍ରେସନ ଥି ଥାଇପାରେ ମୁଦାଲା। ଏପ୍ରିଲ ମାସର ମୂଲନୁ ହିଁ ଏକା ଜଲୁଛେ ପଶ୍ଚିମ ଓଡ଼ିଶା। 43.4 ଡିଗ୍ରୀ ସାଙ୍ଗେ ଟିଟଲାଗଡ଼ ଦେଶର 2 ନମ୍ବର ତତଲା ସହର। ଆବାର 2 ଦିନ ଭିତରେ ଆହୁରି 3ନୁ 4 ଡିଗ୍ରୀ ବଢ଼ିପାରେ ଟେମ୍ପରେଚର। ଭିଜିଲାନ୍ସ ଚାଲେ ସରକାରୀ ବାବୁ। ସୁନ୍ଦରଗଡ଼ ସରଗିପାଲି ଆରଏମସି ଇନ୍ସପେକ୍ଟର ବନମାଳୀ ନାୟକର ଘରେ ରେଡ୍। ଘର, ଅଫିସ ସାଙ୍ଗେ ପାଞ୍ଚଟା ଜାଗାନେ ରେଡ୍। 60ନୁ 70 ଲାଖ ସୁନା, 3 ଲାଖ ନଗଦି ଟଙ୍କା ଜବତ। ଜୁହାର, ଫିର୍ ଦିନକେ ସ୍ୱାଗତ କରୁଛେଁ ମୁଇଁ ଇତିଶ୍ରୀ। ଇହାଦେ ନଜର ପକାମା ପୂରା ଖବର ଉପରେ। ଅନୁପ ସାଏଙ୍କୁ ଆଜୀବନ ସଜା। କଳ୍ପନା ଦାସ ଆର୍ ଝି ବବଲି ହତ୍ୟା ମାମଲାନେ ଆଗ୍ରାର ଏମଏଲଏ ଅନୁପ ସାଏଙ୍କୁ ଆଜୀବନ ସଜା ଶୁନେଇଛନ୍ ଛତିଶଗଡ଼ ରାୟଗଡ଼ ସେସନ କୋର୍ଟ। ତେବେ ପ୍ରମାଣ ଅଭାବନୁ ଅନୁପଙ୍କ ଡ୍ରାଇଭର ବର୍ଦ୍ଧନ ଟପ୍ପୋକୁ ନିର୍ଦ୍ଦୋଷନେ ଖଲାସ କରିଛନ୍ କୋର୍ଟ। 2016ନେ କଳ୍ପନା ଦାସ ଆର୍ ଝି ବବଲିଙ୍କୁ ମର୍ଡର ଉତାରୁ ଗାଡ଼ି ମଡ଼େଇ ଦେଇଥିଲେ ଅନୁପ। ଚକ୍ରଧରପୁର ଅଞ୍ଚଳନୁ ମା ଝିଙ୍କର ମଲାଦେହ ମିଲିଥିଲା। ଘଟଣାର ତଦନ୍ତ କରି 2020 ଫେବୃଆରୀ 13ନେ ଅନୁପ ସାଏ ଆର୍ ତାଙ୍କ ଡ୍ରାଇଭର ବର୍ଦ୍ଧନକୁ ଗିରଫ କରିଥିଲା ପୁଲିସ। देखिए, जजमेंट इस खुलने से पहले मैं छत्तीसगढ़ पुलिस को सबसे पहले धन्यवाद देना चाहूँगा। छत्तीसगढ़ पुलिस के लिए ही ये हुआ है, उन्होंने एक्टिव होकर के काम किया, आगे केस को लेके गए और जो भी गिरफ्तारी वगैरह हुआ। मुझे 1:30 बजे, 1:30 में सरकारी एडवोकेट फ़ोन किए और बोले कि आजीवन कारावास हो गया है। बहुत अच्छा लगा है। साईं बाबा का प्रसाद चढ़ाए हैं अभी, आप लोग भी प्रसाद खा के जाइएगा। और उनके ड्राइवर वर्धन टोप्पो को आरोपी के रूप में संयोजित किया और ये प्रकरण बनाया कि इन दोनों के द्वारा जो है वो यहाँ ला के उनकी हत्या कर दी गई, जिसका विचारण आज संपूर्ण हुआ है। और आरोपी जो उनका ड्राइवर वर्धन टोप्पो था, उसके विरुद्ध अभियोजन ने मामला प्रमाणित करने में अभियोजन विफल रहा, जिस कारण उसे दोषमुक्त कर दिया गया है। और न्यायालय का ये आदेश है कि आरोपी अनूप साय, जो कि पूर्व विधायक हैं, उन्हें आजीवन कारावास की सज़ा दी गई है और 201 साक्ष्य छुपाने का मामला भी उनके विरुद्ध जो है प्रमाणित न्यायालय ने पाया है और उसमें भी जो है 7 साल की सज़ा और 5000 रुपये का अर्थदंड से उन्हें दंडित किया गया है। इस प्रकरण में 50 गवाहों का बयान न्यायालय द्वारा दर्ज किया गया और माननीय न्यायालय द्वारा आज इस प्रकरण में पूर्व विधायक अनूप साय को दोषी पाया और दोषी पाते हुए धारा 302 में आजीवन कारावास और 120बी में 7 साल की सज़ा, साथ ही सभी अपराधों में 5-5 हज़ार रुपये का अर्थदंड से भी दंडित किया गया। ड्राइवर के विरुद्ध संदेह का लाभ देते हुए उसे बरी कर दिया गया। ତେବେ ଏବେ ଅଧିକା ସୂଚନା ଲାଗି ଆମର ସାଙ୍ଗେ ଯୁଡ଼ି ହେଇଛନ୍ ଆମର ସମ୍ବଲପୁର ବ୍ୟୁରୋ ଚିଫ୍ ସଞ୍ଜୟ ଜେନା। ସଞ୍ଜୟ, ଆମର ଭି ମାନେ ଲଗାତାର ଆମେ କେସ୍ ଉପରେ ଆମର ମାନଙ୍କର ଭି ନଜର ଥିଲା। ଆଜି ଯାହା ଛତିଶଗଡ଼ ରାୟଗଡ଼ ସେସନ କୋର୍ଟ ରାୟ ଶୁନେଇଛନ୍, ଅନୁପ ସାଏଙ୍କୁ ଆଜୀବନ ଜେଲ ସଜା ମିଲିଛେ, ହେଲେ ଗିରଫ ହେଇଥିବାର ଯେନ୍ ଡ୍ରାଇଭର ଥିଲା ସେ ପୁରା ନିର୍ଦ୍ଦୋଷ ହେଇକରି ଖଲାସ ହେଇଛେ। ଆପଣଙ୍କର କାଣା ରହିଛେ ଏତକା ସୂଚନା, ସଞ୍ଜୟ? ଦେଖୁନ୍, ଅନୁପ ସାଏଙ୍କୁ ଆଜୀବନ କାରାବାସ ହେଇଛି। ତାର ସାଙ୍ଗେ ସାଙ୍ଗେ ତାଙ୍କର ଯେ ଡ୍ରାଇଭର ଥିଲେ, ବର୍ଦ୍ଧନ ଟପ୍ପୋ, ଲ୍ୟାକ୍ ଅଫ୍ ଏଭିଡେନ୍ସ, ପ୍ରମାଣ ଅଭାବରୁ ତାଙ୍କୁ ମୁକ୍ତ କରାହେଇଛି। ଏ ଯେନ୍ ଦଫା ଲାଗିଛି, ମୁଖ୍ୟ ତିନିଟା ଦଫା ଲାଗିଥିଲା, କ୍ରିମିନାଲ କନ୍ସପିରେସି, ତାର ସାଙ୍ଗେ ସାଙ୍ଗେ ମର୍ଡର, ଆର୍ ତାର ସାଙ୍ଗେ କଜିଂ ଡିସଆପିୟରେନ୍ସ ଅଫ୍ ଏଭିଡେନ୍ସ, 301, 301, 120B ଆଉ 201 ଆଇପିସିର ତିନିଟା ଦଫାନେ ତାଙ୍କ ଏଗେନଷ୍ଟରେ ଯେନ୍ ଦଫା ଲାଗିଥିଲା, ସେ ଦଫା ଆଧାରରେ ତାଙ୍କୁ ଦଣ୍ଡବିଧାନ କରାହେଇଛେ। ଆର୍ ଘଟଣାକ୍ରମ ଆପଣ ଯଦି ଦେଖିବେ, ଯେତେବେଳେ ତାଙ୍କୁ ଆରେଷ୍ଟ କରାଯାଇଥିଲା 2020 ମସିହା ଫେବୃଆରୀ ମାସ 13 ତାରିଖନେ, ଆମେ ବି ରାୟଗଡ଼ ଯାଇଥିଲୁ, ଦୁଇ ଦୁଇ ଥର ଯାଇଥିଲୁ। ସେତେବେଳେ ଯେ ଏସପି ଥିଲେ, ଆପଣ ଦେଖନ୍ତୁ, ଘଟଣା ଘଟିଥିଲା, ଯେତେବେଳେ ମା ଝିଅଙ୍କର ଡବଲ ମର୍ଡର ଘଟଣାନେ ସେତେବେଳେ ବହୁତ ଚାଞ୍ଚଲ୍ୟ ସୃଷ୍ଟି କରିଥିଲା। ତାଙ୍କର ଡେଡ୍ ବଡି ଯେତେବେଳେ ମିଲିଥିଲା, ପହିଲା ତ ଚିହ୍ନଟ କରାଯାଇ ପାରିନଥିଲା। ଘଟଣା ହେଉଛି, 2016 ମସିହା ମେ ମାସ 6 ତାରିଖନେ, ରାୟଗଡ଼ ଜିଲ୍ଲାର ଯେନ୍ ଅଛେ ସେନ ଗୋଟେ ଇଣ୍ଡଷ୍ଟ୍ରି ଅଛି, ଶାକମ୍ବରୀ ପ୍ଲାଣ୍ଟ, ସେ ଜାଗାକେ ଆମେ ଯାଇଥିଲୁ ଯେତେବେଳେ ଘଟଣା ଘଟିଥିଲା, ଯେତେବେଳେ ସେ ଆରେଷ୍ଟ ହେଇଥିଲେ, ସେଟା ଗୋଟେ ଜଙ୍ଗଲିଆ ରାସ୍ତାଟା ଅଛି, ମାଟି ରାସ୍ତା ଅଛି। ସେଠାନେ ମା ଝିଅ କଳ୍ପନା ଦାସ ଆର୍ ତାଙ୍କର ଝି, ଦି ଜଣଙ୍କର ଡେଡ୍ ବଡି ସେନେ ପଡ଼ିଥିଲା। ସେତେବେଳେ ପୋଲିସ, ରାୟଗଡ଼ ପୋଲିସ ଯେତେବେଳେ ଡେଡ୍ ବଡି ପାଇଥିଲା, ତାରୁ ଅନୁସନ୍ଧାନ ମୂଲ ହେଇଥିଲା, ଇନଭେଷ୍ଟିଗେସନ ଷ୍ଟାର୍ଟ ହେଇଥିଲା। ସେତ୍କି ବେଲେ ଜନା ନାଇଁ ପଡ଼ିଥାଇ ଯେ ଡେଡ୍ ବଡି ଦୁଇଟାର ଆଇଡେଣ୍ଟିଫିକେସନ ନାଇଁ ଥାଇପାରି। ପାଖାପାଖି 6 ମାସ ଉତାରୁ 2017 ମସିହାନେ ଡେଡ୍ ବଡିର ଚିହ୍ନଟକରଣ ହେଲା, ଯେତେବେଳେ ସାରା ଛତିଶଗଡ଼ ସାଙ୍ଗେ ସାଙ୍ଗେ ଓଡ଼ିଶାର ଭିନ୍ନ ଭିନ୍ନ ଥାନାକେ ଫଟୋ ପଠା ହେଇଥିଲା। ଝାରସୁଗୁଡ଼ାନେ କଳ୍ପନା ଦାସର ଲାଗଲେସ ଜଣେ ଭାଇ, ସେ ତାଙ୍କର ମୃତଦେହକେ ଚିହ୍ନଟ କରିଥିଲେ। ତାର ଉତାରୁ ପୋଲିସ, ରାୟଗଡ଼ ପୋଲିସ ଝାରସୁଗୁଡ଼ାକେ ଆସିଥିଲା, ଭୁବନେଶ୍ୱରକୁ ଆସିଥିଲା। ଯେତେବେଳେ ଅନୁପ ସାଏ ସେତେବେଳେ ଆଗର ଏମଏଲଏ, ଆର୍ ହେଥିଲାଗି ବହୁତ ଦିନ ଲାଗିଥିଲା ପୋଲିସକେ ଅନୁପ ସାଏଙ୍କ ବିରୁଦ୍ଧନେ ତଥ୍ୟ ପ୍ରମାଣ କଲେକ୍ଟ କରବାର୍ ଲାଗି। ଆର୍ ହେଥିଲାଗି ପାଖାପାଖି 2017ନେ ଡେଡ୍ ବଡି ଚିହ୍ନଟ ହେଲା, ଆର୍ 2020 ମସିହା ଫେବୃଆରୀ ମାସ 13 ତାରିଖ ତକ୍ ପୋଲିସକୁ ବହୁତେ ଏଭିଡେନ୍ସ କଲେକ୍ଟ କରବାର୍ ଲାଗି ଲାଗିଲା। ଇତାର ଭିତରେ ରାୟଗଡ଼ ପୋଲିସ ସିଭିଲ ଡ୍ରେସ୍ନେ ଭୁବନେଶ୍ୱର ଯାଇଥିଲା। ଭୁବନେଶ୍ୱର ସୁନ୍ଦରପଦାରେ ଯେନ୍ ଆପାର୍ଟମେଣ୍ଟ ଥିଲା, ଯେନ୍ ଜାଗାନେ ଅନୁପ ସାଏ ସେନକୁ ଯାଉଥିଲେ, ବାର ବାର ଯାଉଥିଲେ, କଳ୍ପନା ଦାସଙ୍କ ସାଙ୍ଗେ ରହୁଥିଲେ। ତାର ସାଙ୍ଗେ ସାଙ୍ଗେ ପୋଲିସ ଝାରସୁଗୁଡ଼ାନେ ବି ଗୋଟେ ଟିମ୍ ଥିଲା ରାୟଗଡ଼ ପୋଲିସର। ଆଉ ସେତେବେଳେ ଆଗର ଯେ ଥିଲେ ରାୟଗଡ଼ର ଏସପି, ସେ ପୁରା ଡିଟେଲ୍ସ ସୂଚନା ଦେଇଥିଲେ 2020 ମସିହା ଫେବୃଆରୀ ମାସନେ ଯେତେବେଳେ ଅନୁପ ସାଏ ଆରେଷ୍ଟ ହେଇଥିଲେ। ଆର୍ କେନ୍ତା କରି ରାୟଗଡ଼ ପୋଲିସ ସେମାନଙ୍କୁ ଧରଲା, ପୁରା ବିଶଦ ବିବରଣୀ ସେ ଦେଇଥିଲେ। ତାଙ୍କର ମୋବାଇଲ ଟ୍ରାକିଂ କରାହେଇଥିଲା, ସିଭିଲ ଡ୍ରେସ୍ରେ ପୋଲିସ ରହିଥିଲେ। ପାଖାପାଖି 2 ମାସ ପୋଲିସ ଝାରସୁଗୁଡ଼ାନେ ଥିଲେ, ବ୍ରଜରାଜନଗର, ଝାରସୁଗୁଡ଼ା, ତାର ସାଙ୍ଗେ ସାଙ୍ଗେ ଭୁବନେଶ୍ୱର ସୁନ୍ଦରପଦାକେ ସେନକୁ ବି ଯାଇଥିଲେ। ସବୁ ତଥ୍ୟ ପ୍ରମାଣ କଲେକ୍ଟ କରବା ପରେ ପୋଲିସ ଶେଷେ ଗିରଫ କରିଥିଲା ଅନୁପ ସାଏକେ। ତାରପରେ କୋର୍ଟନେ ମକଦ୍ଦମା ଚାଲିଥିଲା। ପାଖାପାଖି 50 ଜଣଙ୍କର ସାକ୍ଷ୍ୟ ଗ୍ରହଣ କରାଯାଇଥିଲା, ଏଭିଡେନ୍ସ ନିଆଯାଇଥିଲା। ତାପରେ ଶେଷେ ସାକ୍ଷ୍ୟ ପ୍ରମାଣ ଆଧାରତି ଶେଷେ ମାନ୍ୟବର କୋର୍ଟ ଅନୁପ ସାଏଙ୍କ ବିରୁଦ୍ଧରେ ଅନୁପ ସାଏକେ କନଭିକ୍ସନ ହେଇଥିଲା ଆର୍ ଆଜୀବନ କାରାଦଣ୍ଡ ହେଇଥିଲା। କିନ୍ତୁ ଡ୍ରାଇଭର ଯିଏ ଥିଲେ ବର୍ଦ୍ଧନ ଟପ୍ପୋ, ବର୍ଦ୍ଧନ ଟପ୍ପୋ ଏଗେନଷ୍ଟରେ ଲ୍ୟାକ୍ ଅଫ୍ ଏଭିଡେନ୍ସ, ପ୍ରମାଣ ଅଭାବ ଲାଗି ତାକୁ ଖଲାସ କରାହେଇଛି। ହେଲେ ଇ ଘଟଣାକୁ ନେଇକରି କଳ୍ପନାଙ୍କର ଯେ ତାଙ୍କ ସ୍ୱାମୀ ଅଛନ୍, ସେ ଏ ଘଟଣାକୁ ନେଇକରି ଯଦିଓ ସେ ଖୁସି ଅଛନ୍, କିନ୍ତୁ କେନ୍ତା କରି ଡ୍ରାଇଭର ଖସଲେ, ଆର୍ ହେଥିର୍ ଲାଗି ସେ କେନ୍ତା କରି ଡ୍ରାଇଭର ଖସଲେ, ତ ଡ୍ରାଇଭର ଏଗେନଷ୍ଟ ଫେର୍ ସେ କୋର୍ଟକେ ଯିବେ, କେନ୍ତା କରି ଡ୍ରାଇଭରକେ କିପରି କନଭିକ୍ଟ କରାହବ, ସେ ପ୍ରତିକ୍ରିୟା କହିଛନ୍। ଓକେ, ବହୁତ ବହୁତ ଧନ୍ୟବାଦ ସଞ୍ଜୟ, ଆପଣଙ୍କର ସବୁ ସୂଚନା ଲାଗି। ଆମର ସାଙ୍ଗେ ସଞ୍ଜୟ ଜେନା ଯୋଡ଼ିଥିଲେ। ସେ ଯାହା କହୁଥିଲେ, ଯଦିଓ ଅନୁପ ସାଏଙ୍କୁ ଆଜୀବନ ଜେଲ୍ ସଜା ମିଲିଛେ, ଡ୍ରାଇଭର ବର୍ଦ୍ଧନ ସେ ନିର୍ଦ୍ଦୋଷ ଥି ଖଲାସ ହେଇଛନ୍, ହେଥିଲାଗି ହୁଏତ ଆଗକେ ମୃତ କଳ୍ପନାଙ୍କର କୁଟୁମ୍ବ ଲୁକେ ଫିର୍ କୋର୍ଟକେ ଯିବେ। ଆମ ଅଲଗା ଖବରକେ। ସବୁ କିଛି ଠିକଠାକ୍ ଥିଲା, ଯେ ଯାହାର ବେପାର କରି ଖୁସ୍ ନି ରହୁଥିଲେ। କେତେବେଲେ କେନ୍ତା ଛୋଟ ମୋଟ କଥାକେ ନେଇକରି ତୁ ତୁ ମେ ମେ ହେଉଥିଲା। ହେଲେ ଛୋଟଟେ କଥାକେ ନେଇକରି ନିଜର କାକି ଆର୍ ଆଈର ଜୀବନ ନେଇଯାଇଛେ ପୁତ୍ରା। ହେଲେ କାଣା ଥିଲା ଇ ଡବଲ ମର୍ଡର ପଛର କାରଣ? କେନ୍ତା କରି ଦୁହି ଝନକୁ ଏନ୍ତା ଅନମୁନସିଆ ହେଇକରି ବେକ୍ କାଟିଦେଲା ଜୁଆନ ପିଲା? ଦୁସରା ଡବଲ ମର୍ଡରର ଏନ୍ତା କିଛି ଭିତରି କଥାର ଖୁଲାସା କରିଛେ ବଲାଙ୍ଗୀର ପୁଲିସ। ପୁରା ତଦନ୍ତକେ ନେଇକରି ଦେଖମା ଇ ରିପୋର୍ଟ। ପୁଲିସ ଗାଡ଼ିନେ ଜହ୍ଲାଦ ପୁତ୍ରା। ଘଟଣା ଜାଗାନେ ପହଞ୍ଚି କେନ୍ତା ହେଇଥିଲା ଡବଲ ମର୍ଡର? କାଏଁ କରି ଜହ୍ଲାଦ ଜଗନ୍ନାଥ ତାର କାକି ଆର୍ ଆଈକେ ମର୍ଡର କଲା? ହତ୍ୟା ଉତାରୁ କେନେ ଲୁଚେଇଥିଲା ସୁନା ଗହନା ଆର୍ ମର୍ଡର ଥି ବ୍ୟବହାର ଛୁରୀ? ଇ ସବୁର ଖୁଲତାଡ଼ କରବା ଲାଗି କ୍ରାଇମ ସିନ୍ ରିକ୍ରିଏଟ୍ କରିଛେ ବଲାଙ୍ଗୀର ପୁଲିସ। ଆର୍ ତୁସରା ଠାନେ ଥିବାର ଜଗନ୍ନାଥର ଦୁକାନ ଘର ଷ୍ଟେବିଲାଇଜର ଭିତରେ ଗୁଟେ ସକ୍ସ ଭିତରୁ ବାହାରିଥିଲା କାକିନୁ ଲୁଟିଥିବାର ଗହନା। ଏନ୍ତାକି ମର୍ଡରନେ ବ୍ୟବହାର କରିଥିବାର ଚକୁକେ ଭିଲ୍ ଦୁକାନନେ ଲୁଚେଇ ରଖିଥିଲା। ମର୍ଡର ଉତାରୁ ଲୁଟ୍ ହେଇଥିବାର ଦେଖାବାର ଲାଗି ଏନ୍ତା ଗହନା ଲୁଚେଇଥିବାର କହିଛେ ଜଗନ୍ନାଥ। ଯେତ୍କି ତଦନ୍ତରେ ଆସିଛି, ସେ ହଠାତ୍ ରାଗି ଯାଇଛି। ସେ ତାକୁ ଯେହେତୁ ସେ, ମାନେ, କହିବା କଥା ହେଲା ଅବହେଳା କରନ୍ତି, ସବୁବେଳେ ଯାହା କହିଲେ ମନା କରନ୍ତି, ସେଥିପାଇଁ ସିଏ ରାଗି ଯାଇକରି, ମାନେ, ସେ ହତ୍ୟା କରିଛି ବୋଲି କହୁଛି। ଆର୍ ଆଦେ ଦେଖୁନ୍, ନୂଆଖାଇର ଇ ହେଉଛେ ଫ୍ୟାମିଲି ଫଟୋ। ସଭେ ଗୁଟେନେ ହେଇଛନ୍, ହେଲେ ପୁଲିସର କହିବାର କଥା, ଗଲା କିଛି ବଛର ହେବା ଜଗନ୍ନାଥ ତାର୍ ଘରର ଲୋକର ସାଙ୍ଗେ ନାଇଁ ପଡୁଥିଲା। ଟିକେ ଟିକେ କଥାନେ ବିର୍ଝି ଯାଉଥିଲା। ଚିଡ଼ଚିଡ଼ା ପ୍ରକୃତି ହେଇଯାଇଥିବାରନୁ ଘରର ଲୋକର ସବୁ କଥାକେ ଉଲ୍ଟା ବୁଝୁଥିଲା। ଏନ୍ତାଥି ଘଟଣା ଦିନ ନିଜର କାକିକେ ଚାଷ ଜମିନେ ସାର୍ ଝିଣ୍ଟବାର ଲାଗି ଡବା ମାଗିଥିଲା। କାକି ନାଇଁ ଦେବାରନୁ ରାଗେ ଗୁଟେ ଚାକୁଥି ବେକ୍ କାଟି ଦେଇଥିଲା। ଇତାକେ ଆଇ ପ୍ରେମଶିଲା ମେହେର ଦେଖି ଦେଇଥିବାରନୁ ତାକେ ଭିଲ୍ ମର୍ଡର କରି ଦେଇଥିଲା ହତ୍ୟାକାରୀ। ତେବେ ଏନ୍ତା ଛୋଟେ ଘଟଣା ନେଇକରି ମର୍ଡର କରିଥିବା ଉପରେ ନିଜର ମତ ରଖିଛନ୍ ସ୍ପେଶାଲିଷ୍ଟ ଡାକ୍ତର। ସେଥିରେ ସ୍ପଟ୍କୁ ଆମର ଡିଏଫଏସ୍ଏଲ୍ ଟିମ୍ ଯାଇକି, ଡିଏଫଏସ୍ଏଲ୍ ଟିମ୍ ଏବଂ ଟ୍ରାକିଂ ଡଗ୍ ଯାଇଥିଲେ ତଦନ୍ତ କରିବା ପାଇଁ। ସେଥିରେ କଲା ପରେ ଆମେ ଯେଉଁ ତାର ଏକ୍ୟୁଜ୍ ଯିଏ ଅଛି ଜଗନ୍ନାଥ ମେହେର, ଯିଏ ଡିସିଜ୍ଡ ଅମ୍ବିକା ମେହେର, ତାଙ୍କର ପୁତୁରାକୁ ଆରେଷ୍ଟ କରାଯାଇଛି। ଇଏ ମୋତେ ନୁକସାନ ପହଞ୍ଚାଇବା ପାଇଁ ଚାହୁଁଛି, ତା ପୂର୍ବରୁ ମୁଁ ୟାକୁ ଶେଷ କରିଦିଏ, ଏଭଳି ଆଟିଚ୍ୟୁଡ୍ ଡେଭଲପ୍ ହୋଇଥାଏ। ଏଇଟା ପ୍ରାୟତଃ ସାଇକୋସିସ୍ ରୋଗର ଲକ୍ଷଣ। ଇଭିନ୍ ବହୁତ ଲୋକଙ୍କର ଡିପ୍ରେସନ୍, ସିଭିୟର ଡିପ୍ରେସନ୍ରେ ବି ଏଇ ଡିଲୁଜନ୍ ଗୁଡ଼ା ତିଆରି ହୋଇଥାଏ। ଆଉ ଏଇ ରୋଗର ବଶବର୍ତ୍ତୀ ହେଇକିରି ବି ଲୋକମାନେ ଅନ୍ୟମାନଙ୍କୁ ଆଟାକ୍ କରନ୍ତି ଆଉ ଭାଇଲେଣ୍ଟ ବିହେଭିୟର ଶୋ କରନ୍ତି। ଏ ରୋଗର ଚିକିତ୍ସା ଆଭେଲେବଲ୍ ଅଛି। ଚିକିତ୍ସା କରିକି ଆମେ ରୋଗୀକୁ କିଛି ମେଡିସିନ୍ସ ଦେଇକି କିଛି ଦିନ ପାଇଁ ତାକୁ ଆମେ ଠିକ୍ କରିପାରିବା। ସେନ୍ତା କିଛି କାରଣ ବି ନାଇଁ ଥାଇ, ଆଗରୁ କିଛି ଝଗଡ଼ା ବି ନାଇଁ ଥାଇ, ହେଲେ ପରିବାର ଭିତରେ ଡବଲ ମର୍ଡର। ଖାଲି ହତାଶାରୁ ହତ୍ୟା, ଆର୍ ପିସାଚ୍ ହେଲା ପୁତୁରା। ବଲାଙ୍ଗୀରରୁ କ୍ୟାମେରା ପର୍ସନ କରୁଣାକରର ସାଙ୍ଗେ ମନୋରଞ୍ଜନ, ଓଟିଭି। ଭିଜିଲାନ୍ସ ଜାଲେ ଆର୍ ଝନେ ସରକାରୀ ବାବୁ। ସୁନ୍ଦରଗଡ଼ ସରଗିପାଲି ଆରଏମସି ଇନ୍ସପେକ୍ଟରକର ଘରେ ଭିଜିଲାନ୍ସ ରେଡ୍ ହେଇଛେ। ଆରଏମସି ଇନ୍ସପେକ୍ଟର ବନମାଲୀ ନାୟକକର ଘର, ଅଫିସ ସାଙ୍ଗେ ପାଞ୍ଚଟା ଜାଗାନେ ଚଢ଼ାଉ କରାହେଇଛେ। ସୁନ୍ଦରଗଡ଼ ଅଫିସ, କେନ୍ଦୁପଡ଼ାର ତିନ୍ ମହଲା ଘର, ଡେଙ୍ଗିଭାଡ଼ିନେ ଥିବାର ଦୁଇ ମହଲା ଘର, କିଞ୍ଜିରକେଲାର ଘର, ଲେଫ୍ରିପଡ଼ାର ଲାଗଲେସର ଘରେ ଯାଞ୍ଚ କରାହେଇଛେ। କମାନିନୁ ଜହ ସମ୍ପତ୍ତି ରଖିଥିବାର ଅଭିଯୋଗନେ ଇ ଚଢ଼ାଉ ହେଇଛେ। ଏବ୍ ତକର 3 ଲାଖ ଟଙ୍କା ନଗଦ ଆର୍ 60ନୁ 70 ଲାଖ ଟଙ୍କାର ସୁନା ଗହନା ଜବତ ହେଇସାରିଛେ। ବଲାଙ୍ଗୀର ଜିଲ୍ଲା ଆଗଲପୁର ଗାଁର ବେପାରୀଙ୍କର ପତ୍ତା ନାଇଁ ମିଲବାର। ଜୁଆନ ବେପାରୀ ପବିତ୍ର ମେହେରକର ନିଖୋଜ ଘଟଣାକେ 10 ଦିନ ହେଇଯାଇଥିଲେ ଭିଲ୍ କେନ୍ସି ଖୋଜ ଖବର ନାଇଁନ। ଇଥିଲାଗି କୁଟୁମ ଲୁକେ ବଲାଙ୍ଗୀର ଏସପିଙ୍କୁ ଭେଟିଛନ୍। ଗଲା ମାର୍ଚ୍ଚ 22 ତାରିଖ ଦିନ ମାର୍କେଟିଂ କରବାରକେ ବରଗଡ଼ ଯାଉଛେଁ କହି ବାହାରିଥିଲେ। ସ୍କୁଟିନେ ଘରୁ ବାହାରିଥିଲେ ପବିତ୍ର, ହେଲେ ଭୁଲନେ ଘରେ ମୋବାଇଲ ଭୁଲି ଯାଇଥିଲେ। ସେଦିନୁ ଘରକେ ନାଇଁ ଫିରି ସେ। କୁଟୁମ ଲୁକେ ପବିତ୍ର ନିଖୋଜ ନେଇକରି ପହେଲା ଆଗଲପୁର ଫାଣ୍ଡି ଆର୍ ତେହେରୁ ଲୋଇସିଂହା ଥାନାନେ ଲିଖିତ ହିସାବେ ଜନେଇଥିଲେ। ହେଲେ ପୁଲିସ ସେନ୍ତା କିଛି ପଦକ୍ଷେପ ନାଇଁ ନେଇଥିବାର ଅଭିଯୋଗ ହେଇଛେ। ଶେଷେ କୁଟୁମ ଲୁକେ ନିଖୋଜ ପବିତ୍ରଙ୍କ ଲାଗି ପୁରସ୍କାର ରାଶି ଘୋଷଣା କରିଛନ୍। ପବିତ୍ରଙ୍କର ବାବଦେ ଖବର ଦେଲେ 10,000 ଟଙ୍କା ଦିଆଯିବା ବୋଲି ପ୍ରଚାର କରିଛନ୍। ଟ୍ରକ୍ ଉଲ୍ଟି ହେଲ୍ପରର ଗଲା ଜୀବନ, ଡ୍ରାଇଭର ସିରିୟସ୍। କଳାହାଣ୍ଡି ଜିଲ୍ଲା ନର୍ଲା ଗୋହିରାପଦର ରେଲ ଫାଟକ ପାସେ ଆକ୍ସିଡେଣ୍ଟ ହେଇଛେ। ବରଗଡ଼ନୁ କୁଣା ନେଇକରି ବିଶାଖାପାଟଣା ଯାଉଥିବାର ଗୁଟେ ଟ୍ରକ୍ ରାସ୍ତା ତରାକେ ଉଲ୍ଟି ପଡ଼ିଥିଲା। ଘଟଣା ଜାଗାନେ ହେଲ୍ପରର ଜୀବନ ଯାଇଥିଲା ବେଲେ ଡ୍ରାଇଭର ଖେଣିଆ ହେଇଛେ। ସ୍ଥାନୀୟ ଲୁକେ ଆକ୍ସିଡେଣ୍ଟ ବାବଦେ ପୁଲିସକେ ଖବର ଦେଇଥିଲେ। ମହୁଲ ବାସ୍ନାଥି ମହକୁଛେ ଗାଁ ପାସର ଜଙ୍ଗଲ। ଜଙ୍ଗଲକେ ଯାଇ ମହୁଲ ଠୁଲ କରୁଛନ୍ ଗାଁ ଲୁକେ। ତାହାକେ ସୁଖେଇ ବଜାରେ ବିକୁଛନ୍, ହେଲେ ବଜାରେ ମହୁଲ ବେଟୁଙ୍କୁ ଠିକନା ରେଟ୍ ମିଲୁ ନାଇଁ ଥିବାର ଅଭିଯୋଗ ହେଇଛେ। ମହୁଲ ବିକି ଯାହା କମାନି ହେସି, ସେଥି ଘର ଚୁଲ୍ହି ଜଲସି। ହେଲେ ବଜାରେ ଅଭାବୀ ବିକ୍ରିର ଶିକାର ହେଉଥିବାନୁ ବଡ଼ା କଷ୍ଟେ ଚଲୁଛନ୍ ଇ ଆଦିବାସୀ ଲୋକ୍। ଏନ୍ତାଥି ଜଲଦି ମହୁଲ ବିକବା ଲାଗି ସରକାରୀ ବ୍ୟବସ୍ଥା କରବା ଲାଗି ଦାବି କରିଛନ୍ ମହୁଲ ବେଟୁ। ମହୁଲ ବାସ୍ନାଥି ମହକୁଛେ ଗାଁ ଜଙ୍ଗଲ। ଆର୍ ଇ ବାସ୍ନା ଶୁଙ୍ଘି ଗାଁର ଛୁଆନୁ ବୁଢ଼ା ସଭେ ଇହାଦେ ଜଙ୍ଗଲ ମୁହାଁ। ସୁନ୍ଦରଗଡ଼ କୋଇଡ଼ା ପାଟମୁଣ୍ଡା ପଞ୍ଚାୟତର ରାନୁମୁଣ୍ଡା ସାହିର ଆଦିବାସୀଙ୍କର ଗୁଟେ ବୋଲି ଭରସା ହେଇଛେ ମହୁଲ ଫୁଲ। ଫି ଦିନ ସକାଲ ହେଲେ କି ଜଙ୍ଗଲକେ ଯାଇ ମହୁଲ ବେଟି ନଉଛନ୍, ତେହେରୁ ତାହାକେ ନେଇକରି ଦୁକାନେ ବିକୁଛନ୍। କେନେ ମହୁଲ ବଦଲେ ଟଙ୍କା ମିଲୁଛେ ତ ଆର୍ କେନ୍ଠାନେ ଚାଉଲ, ଡାଏଲ, ଲୁନ୍, ତେଲ ଆନି ଚଲୁଛନ୍। ଖରା ମାସ ହେଲେ କି କାମ ବୁତା ନାଇଁ ମିଲୁଥିବାର ଇ ଆଦିବାସୀଙ୍କ ଲାଗି ଇଟାନ ଗୁଟେ କମାନିର ବାଟ ବନିଛେ। ହେଲେ ବଜାରେ ମହୁଲ ଫୁଲ ବିକବା ଲାଗି କେନ୍ସି ସରକାରୀ ସୁବିଧା ନାଇଁ ଥିବାନୁ ବେପାରୀମାନଙ୍କର ପାସେ ଅଭାବୀ ବିକ୍ରିର ଶିକାର ହେଉଥିବାର ଅଭିଯୋଗ ହେଇଛେ। ହେଲେ ଇ ନେଇକରି ବିଭାଗ ତରଫୁ କେନ୍ସି ପ୍ରତିକ୍ରିୟା ମିଲି ନାଇଁ ପାରି। ମହୁଲ ସକାଳୁ ଏତ୍କି ମାଣ୍ଡିଏ ବି ନାଇଁ ପଡୁଛେ। ସକାଳୁ ଦିନ ଗୁଟା ଏଇ ମହୁଲ ମୁଣେନି ରହୁଛୁଁ। ଆଉ କିଛି କାମ ନାଇଁ, ଦାମ ନାଇଁ, ପଇସା ପତର ଅସୁବିଧା ବଡ଼େ, ଏଇଟା ନି ଜୁଗିଛୁଁ। ଏଗା ତେଲ ସାବନ ଲାଗେ। ତେଲ ସାବନ, ଲୁଣ, ଚାଉଳ ପତର ଅସୁବିଧା ବଡ଼େ, ସେଇ ପାଇଁ ଏଇଟା ଜୁଗୁଛୁଁ। ସେଥିପାଇଁ ଆମର ଏଗୁଡ଼ା ମହୁଲ ଶୁଖେଇକି ଆମର ଯାହା କିଛି ଟିକେ ପଇସା ପତ୍ର ହଉଛି। ଆଉ ବିକ୍ରି ସେଇଭଳିଆ କିଲୋ ହିସାବରେ ନିଅନ୍ତି, ଆମେ ତ ସେଇଟା ଜାଣି ନାହିଁ। କିଲୋ ହିସାବରେ ନେଲେ ତ, ନହେଲେ ଚାଉଳ, ତେଲ, ଲୁଣରେ ବଦଳାଉ। ଆଉ ଦୋକାନ ଆମର ତେଲ ଆସନ୍ତି ବଦଳେଇବା ପାଇଁ, ଆସନ୍ତି ବଦଳେଇବା ପାଇଁ, ସେମାନେ ନେଇକି ଯାଆନ୍ତି ଆଉ। ଠାଏ ଠାଏ ଖରାକେ ଖାତିର୍ ନାଇଁ, ସକାଲୁ ସକାଲୁ ଜଙ୍ଗଲକେ ଯାଇ ବେଟୁଛନ୍ ମହୁଲ ଫୁଲ୍। ନୂଆପଡ଼ା ଜିଲ୍ଲା ଖଡ଼ିଆଲ ବ୍ଲକନେ ମହୁଲ ଗଛ ଭର୍ତ୍ତି। ହେଥିର୍ ଲାଗି ଖରା ମାସ ଆଇଲେ କି ଜଙ୍ଗଲେ ବୁଲି ବୁଲି ମହୁଲ ଫୁଲ୍ ବେଟସନ୍ ମହିଲାନୁ ନେଇକରି ଛୁଆନୁ ବୁଢ଼ା। ତେହେରୁ ତାହାକେ ଘରେ ଶୁଖେଇ ବେପାରୀ ପାସେ ବିକସନ୍। ହେଲେ ବଜାରେ ମହୁଲ ଫୁଲ୍ ବିକବା ଲାଗି ସେନ୍ତା କିଛି ସରକାରୀ ବ୍ୟବସ୍ଥା ନାଇଁନ, ଯାହା ଲାଗି ନିଜର ମେହନତ ହିସାବେ ମହୁଲ ବେଟାଲିଙ୍କୁ ଠିକନା ଦାମ ମିଲୁ ନାଇଁ ଥିବାର ଅଭିଯୋଗ ହେଇଛେ। ବେପାରୀମାନେ ସିଧାସଳଖ ମହୁଲ ବେଟୁଙ୍କର ପାସୁ କମ୍ ଦାମନେ ଘିନି ନଉଥିବାର ଅଭିଯୋଗ ହେଇଛେ। ଇନେକରି ଖଡ଼ିଆଲ ଜିପି ଆର୍ ଡିଏଫ୍ଓଙ୍କର କହେବାର କଥା, ମହୁଲ ଫୁଲ୍ ବିକବା ଲାଗି ଏବ୍ ତକର କେନ୍ସି ସରକାରୀ ବ୍ୟବସ୍ଥା ନାଇଁ ହେଇ। ବେପାରୀ ପଞ୍ଚାୟତନେ 100 ଟଙ୍କା ରସିଦ କାଟି ସିଧାସଳଖ ମହୁଲ ବେଟାଲିଙ୍କର ଠାନୁ ଘିନି ନଉଛନ୍। ଇନେ ମହୁଲ ବିକ୍ରି ହଉଛେ 10 ଟଙ୍କା, 15 ଟଙ୍କା ହେସି ବିକ୍ରି କିଲୋ। ସରକାରୀ ଲୋକ୍ ନି ନେବାର୍, ମ୍ୟାନେଜର ଗାଦି ବାବୁ ତ ସେ କୁଚିଆକେ ଡାକସି, କଟାମାଲର ସରଗାଦି ବାବୁ, କଟାମାଲର ଗାଦି ବାବୁ, ମ୍ୟାନେଜର, ଇମାନେ ଆସେ ତାରୁ ନେସେତ୍, କମ୍ ଦରନେ ନେସେତ୍। ଆପଣ ଯେନ୍ ମାନେ ଫରେଷ୍ଟ ଡିପାର୍ଟମେଣ୍ଟ ପାଇଛନ୍, ଲାଇସେନ୍ସ ପାଇଛନ୍, ସେମାନେ ଆସି ପଞ୍ଚାୟତ ଏରିଆରେ କିଣିଲେ 100 ଟଙ୍କା ଲେଖା ଲାଇସେନ୍ସ ଆଇଟମ୍କେ ଦେବେ, ଗୋଟେ ଆଇଟମ୍କେ 100 ଟଙ୍କା, ଯେତେ କୁଇଣ୍ଟାଲ କିଣ, ବଡ଼ ବଡ଼ ବଡ଼ଟା ଷ୍ଟୋର। ଆର୍ ଆମର 20-25 ବେଲେ 100 ବଡ଼ା, ବାକିଟା ଫରେଷ୍ଟ ଡିପାର୍ଟମେଣ୍ଟରୁ ସେମାନେ ପାଇଥିବେ ଲାଇସେନ୍ସ। ଫରେଷ୍ଟ ଡିପାର୍ଟମେଣ୍ଟକେ ଆପଣ କଣ୍ଟାକ୍ଟ କଲେ ପାଇଯିବେ। ଏଟା ବେଶୀ ବେଶୀ ଆମରଟା। ସେ ଲାଇସେନ୍ସ ଆମର ପାଖେ କେନ୍ କେନ୍ ଅଛନ୍, ସେ ଲାଇସେନ୍ସ ଆମର ପାଖେ ନାଇଁ ନା। ଯେଉଁ ପଞ୍ଚାୟତରୁ ସଂଗ୍ରହ କରିବେ, ସେଇ ପଞ୍ଚାୟତରେ ସେ 100 ଟଙ୍କା ଫିସ୍ ଦେଇକରି ନିଜର ନାଁ ରେଜିଷ୍ଟ୍ରେସନ କରିବେ ଏବଂ ସେ ରେଜିଷ୍ଟ୍ରେସନ କଲା ପରେ ପ୍ରତ୍ୟେକ ଆଇଟମ୍ ପାଇଁ, ଧରାଯାଉ ମହୁଲ ପାଇଁ 100 ଟଙ୍କା, ମହୁଲର ଟୋଲ ଡାଲି, ତା ପାଇଁ ଅଲଗା ପୁଣି 100 ଟଙ୍କା ବାନ୍ଧିବାକୁ ପଡ଼ିବ ସେଇ ପଞ୍ଚାୟତରେ। ଯେତେଟି ପଞ୍ଚାୟତ ସେ କଭର କରିବେ, ସେତିକି ପଞ୍ଚାୟତରେ ପ୍ରତ୍ୟେକ ଆଇଟମ୍ ପାଇଁ 100 ଟଙ୍କା ରସିଦ ବାନ୍ଧି ସେମାନେ ସେଇ ଗ୍ରାମାଞ୍ଚଳରୁ ଆମର ମାଇନର ଫରେଷ୍ଟ ପ୍ରଡ୍ୟୁସ୍ କଲେକ୍ସନ କରିବେ। ସୁନ୍ଦରଗଡ଼ ଜିଲ୍ଲା କୋଇଡ଼ାନୁ ସୁନୀଲ ପଣ୍ଡା ଆର୍ ନୂଆପଡ଼ା ଜିଲ୍ଲା ଖଡ଼ିଆଲନୁ କୁନାଲ ବେହେରାଙ୍କ ରିପୋର୍ଟ, ଓଟିଭି। ତତଲାଗଡ଼ ବନଲାନ ଟିଟଲାଗଡ଼ ଲଗାତାର ସହରେ ପାରା 40 ଡିଗ୍ରୀ ଉପରେ ରହୁଥିବାର ବେଲକେ ହଇରାଣ ହେଉଛନ୍ ଲୁକେ। ସକାଲର 10 ହେଲେ ଘରୁ ବାହାରିବାଟା ମୁସ୍କିଲ ହେଇ ପଡୁଛେ। ରାସ୍ତାଘାଟ ଭିଲ୍ ଛିନା ଛିନା ଲାଗୁଛେ। ଖରାନୁ ରକ୍ଷା ଲାଗିରେ ଦୁକାନ ପକାବାର ସାଙ୍ଗେ ଚଷମା, ଟୁପି ଆର୍ ଛତାର ବ୍ୟବହାର କରୁଥିବାର ଦେଖବାର୍‌କେ ମିଲିଛେ। କେନ୍ତା ରହିଛେ ସେନର ଖରା, ସେ ନେଇକରି ଜହ ସୂଚନା ଦଉଛନ୍ ଆମର ଟିଟଲାଗଡ଼ ପ୍ରତିନିଧି ମାନସ ମହାନ୍ତି। ଟିଟଲାଗଡ଼ରେ ଦିନକେ ଦିନ ବଢ଼ବାର୍ ଲାଗି ଲାଗିଛେ ତାପମାତ୍ରା। ଗଲାକାଲି ଟିଟଲାଗଡ଼ର ତାପମାତ୍ରା ଥିଲା 43.4 ଡିଗ୍ରୀ ସେଲସିୟସ୍। ଏପ୍ରିଲ ମାସ ପହିଲା ସୁଦ୍ଧା ଏତେ ମାତ୍ରାର ଯଦି ଗରମ ହଉଛେ, ଟିଟଲାଗଡ଼ର ଅବସ୍ଥା କେନ୍ତା ଥିବା ସହଜରେ ଅନୁମାନ କରି ହଉଛେ। ସକାଳ 10 ବାଜଲା ବେଲେ ଗହତ ଗମକ ସାଙ୍ଗେ ସ୍ଥାନୀୟ ଲୋକମାନେ ଛଟପଟ ହଉଛନ୍, ସତେ ଯେନ୍ତା ଟିଟଲାଗଡ଼ ଗୁଟେ ଗରମ କଢ଼େଇ। ସ୍ଥାନୀୟ ଲୋକମାନେ ଯେନ୍‌ମାନେ ଅତି ଜରୁରୀ ନାଇଁ ହେଲା ଘରୁ ନାଇଁ ବାହାରବା, ଯଦି ବି ସେମାନେ ଘରୁ ବାହାରୁଛନ୍, ଛାଇ ଦେଖି ଦେଖି ସେମାନେ ରହୁଛନ୍। ଆସୁନ୍ ଦେଖମା, ପଚାରି ବୁଝମା, କିଛି ଲୋକ୍ ଅଛନ୍ ଯେନ୍‌ମାନେ ଛାଇରେ ଆଶ୍ରୟ ନେଇଛନ୍ ଆଉ ସେମାନେ ଅପେକ୍ଷା କରିଛନ୍ ନିଜର କାମ କେତେବେଳେ ସରବା ଆଉ ନିଜର ଘରକେ ଫେରିଯିବେ। ତ ଆସୁନ୍ ପଚାରି ବୁଝମା ଯେ ଟିଟଲାଗଡ଼ର ଅବସ୍ଥା କେନ୍ତା ଅଛେ। ଆଜ୍ଞା, ଟିଟଲାଗଡ଼ର ବର୍ତ୍ତମାନ ଅବସ୍ଥା କେନ୍ତା ଅଛେ? ତାପମାତ୍ରା କେତେବେଳେ ଅନୁଭବ କରୁଛନ୍, କାଣା କରୁଛନ୍? ଆଜ୍ଞା, ଟିଟଲାଗଡ଼ରେ ତ ମାର୍ଚ୍ଚ 1ରୁ ଏକା ଗରମ ଷ୍ଟାର୍ଟ ହେଇଗଲାନ, କିନ୍ତୁ ଗତ 7 ଦିନ ହେଇଗଲା 43 ଡିଗ୍ରୀ ଉପରେ ପାରା ରହୁଛେ। ପୁରା ଏକଦମ, ଯେନ୍ଟାକି ଆପଣ ଲୁ କୁହାଯାଏସି, ଝାଞ୍ଜି ପବନ, ମାନେ ଦିନର 10ଟା ଷ୍ଟାର୍ଟ ହେଇଗଲେ ସନ୍ଧ୍ୟା 6ଟା 7ଟା ପର୍ଯ୍ୟନ୍ତ ଝାଞ୍ଜି ପବନ ବହୁତ ଦଉଛେ। ଜନଶୂନ୍ୟ ହେଇଯାଏ, ଯାର ଅର୍ଜେଣ୍ଟ କାମ ପଡ଼ିଲେ ସେମାନେ ହିଁ ବାହାରୁଛୁ, ନାହେଲେ ବାହାରବାର ପ୍ରଶ୍ନ ନାଇନ। ବର୍ତ୍ତମାନ ଇନ ଆପଣ ଦେଖୁନ୍, ପ୍ରଶାସନ ବି ନୀରବ ଦ୍ରଷ୍ଟା ସାଜିଛେ। ନା କୌଣସି ଜଳଛତ୍ରର ସୁବିଧା କରାହେଇଛି ଲୋକଙ୍କର ପାଇଁ, ନା ବିଭିନ୍ନ ୱାର୍ଡ଼କୁ ଟ୍ୟାଙ୍କର ଯୋଗେ ସଫିସିଏଣ୍ଟ ପାଣି ବି ଯୋଗେଇ ନାଇଁ ଦିଆ ପାରବାର। ତ ଏଇସବୁ ଜିନିଷ ଲାଗି ଆମେ ବହୁତ ଦୁଃଖରେ ବର୍ତ୍ତମାନ ଟିଟଲାଗଡ଼ବାସୀ ଅଛୁ। ଆପଣ କାଣା କହେବେ ଆଜ୍ଞା, ଟିଟଲାଗଡ଼ର ତାପମାତ୍ରା କେନ୍ତା ଏଇଟା କରୁଛନ୍, କାଣା କରୁଛନ୍? ଟିଟଲାଗଡ଼ର ତାପମାତ୍ରା କେନ୍ତା ହେଇଛେ? ବହୁତ ଗରମ ଲାଗୁଛେ ଆଜ୍ଞା। ସକାଲୁ ବାହାରି ଦେଲେ ଆଉ 10 ବାଜିଗଲେ, 11 ବାଜିଗଲେ ବହୁତ ଗରମ ଲାଗୁଛେ। ଆମେ 11 ବାଜିଲେ ଘରକେ ପଲେଇ ଯାଉଛୁ ଆଜ୍ଞା, ବହୁତ ଗରମ ହଉଛେ। ତ ଏଇ ଗରମରୁ ରକ୍ଷା ପାଇବାର ଲାଗି କାଣା କାଣା କରୁଛନ୍, କେନ୍ତା କରୁଛନ୍? ସକାଲୁ ଆମେ ଉଠିଦେଲେ ଚଷମା ଟୋପି ପିନ୍ଧିକିରି ଘରୁ ବାହାରୁଛୁ, ଯାହା କାମ 11 ବଜେ ତକ୍ ସରେଇ ଦଉଛୁ, ତାପରେ ଆଜ୍ଞା ଘରକେ ପଲେଇ ଯାଉଛୁ, ବହୁତ ଗରମ ହଉଛେ ଏଇନେ। ଆପଣ କାଣା କହେବେ ଆଜ୍ଞା, ଟିଟଲାଗଡ଼ର ଗରମକେ ନେଇକିରି କେତେବେଳୁ ଅନୁଭବ କରୁଛନ୍? ରାତିରେ କେନ୍ତା ହଉଛେ? ବିଜୁଳି ପାଣିର ସମସ୍ୟା କେନ୍ତା ଅଛେ, କାଣା ଅଛେ? ଏଇ ବର୍ଷ ତ ମାର୍ଚ୍ଚ ଲାଷ୍ଟରୁ ଏପ୍ରିଲ ଫାର୍ଷ୍ଟରେ ବହୁତ ଗରମ ବଢ଼ିଯାଇଛେ। କାଲି ଥିଲା 43.4 ଥିଲା ଟେମ୍ପରେଚର। ଆଉ 10-11 ବାଜିଲା ବେଳେ ଖରା ଏତେ ହଉଛେ, ଲୋକ ବି ଜରୁରୀ କାମ ନାଇଁ ହେଲେ ଘରୁ ବଟାଇ ନାଇଁ ବାହାରବାର୍। ଆଉ ମେନ୍ ହେଲା ଟିଟଲାଗଡ଼ରେ ପାଣିର ସମସ୍ୟା। ପାଣିର ସମସ୍ୟା ଆଗରୁ ତ ଟ୍ୟାଙ୍କର ବି ଆସୁଥିଲା, ଡିଜେଲ ଟ୍ୟାଙ୍କର ଆସୁଥିଲା, ସମସ୍ତଙ୍କୁ ଜଣା ଅଛି ଆପଣମାନଙ୍କୁ। ଆଉ ବର୍ତ୍ତମାନ ପାଣିର ସୁବିଧା ଅଛେ, କିନ୍ତୁ 6 ଦିନେ 7 ଦିନେ ପାଣି ସପ୍ଲାଏ ହଉଛେ, ଯାହାଦ୍ୱାରା କି ଲୋକ ବହୁତ ଅସୁବିଧାର ସମ୍ମୁଖୀନ ହେଉଛନ୍। ଆଉ ବିଜୁଳି ବି କାଟ୍ ହଉଛେ ବାରମ୍ବାର, ସେଥିଲାଗି ବି ଲୋକ ବହୁତ ପ୍ରୋବ୍ଲେମ୍ ଫେସ୍ କରୁଛନ୍। ଯେହେତୁ ମାର୍ଚ୍ଚ ମାସ ଶେଷ ସୁଦ୍ଧା, ଏଇଟା ଏପ୍ରିଲର ପ୍ରଥମ ସୁଦ୍ଧା ଏତେ ଗରମ ହଉଛନ୍, ତ ଆଗକେ ତ ଅଛେ ତାର ଗରମ ଖରା ଦିନ, କେନ୍ତା ଅନୁଭବ କରୁଛନ୍? ହଁ, ଆଗକେ ବି ବହୁତ ଖରା ଅଛେ। ତେଣୁକରି ଆମେ ପ୍ରଶାସନକେ ଆମର ନିବେଦନ କି ସେଥିର ମାନେ କିଛି ସୁବିଧା କରୁନ୍, ପାଣିର ବି ସମସ୍ୟା ଦୂର କରୁନ୍। ଇଟା ଥିଲା ସ୍ଥାନୀୟ ଲୋକଙ୍କର ପ୍ରତିକ୍ରିୟା, ଯେନ୍ମାନେ କହୁଥିଲେ କି ଟିଟଲାଗଡ଼ର ତାପମାତ୍ରା ଦିନକେ ଦିନ ବଢ଼ବାରେ ଲାଗିଛେ। ଆଉ ସେଇ ସାଙ୍ଗେ 2-2.5 ମାସ ଅଛେ, କେନ୍ତିକିରି ଗରମ ଦିନରେ ସେମାନେ ରହେବେ, ଆଉ ପାଣିର ସମସ୍ୟା, ବିଜୁଳି ସମସ୍ୟା ବି ଅଛେ, ତ ସମସ୍ୟା ତ ଦିନକେ ଦିନ ବଢ଼ବାରେ ଲାଗୁଛେ। ଜିଲ୍ଲା ପ୍ରଶାସନ ଇଟା ଉପରେ ପଦକ୍ଷେପ ନେଇକି ଲୋକମାନଙ୍କ ସୁବିଧା ପ୍ରତି ଅଗ୍ରାଧିକାର ଦେଇକରି ଯଦି କାମ କରତେ, ତାହେଲେ ଭଲ୍ ହେତା। ଟିଟଲାଗଡ଼ନୁ ମାନସ ରଞ୍ଜନ ମହାନ୍ତି, ଓଟିଭି। ବୌଦ୍ଧ ଜିଲ୍ଲାନେ ଧୀରେ ଧୀରେ ବଢ଼ତେଲ୍ ଯାଉଛେ ପାରା। ପୁରା ଜିଲ୍ଲାନେ ଗଲା କିଛି ଖରା ଲାଗି ଲୁକେ ଛଟପଟ ହେଉଛନ୍। ପାଖାପାଖି 40 ଡିଗ୍ରୀ ଉପରେ ଟେମ୍ପରେଚର ରହେଲା ବେଲକେ ଘରୁ ବାହାରବାରଟା ଯେ ମୁସ୍କିଲ ହେଇଯାଉଥିବା ଲୁକେ କହୁଛନ୍। ଆଗକେ ଆହୁରି ତାତି ବଢ଼ବା ବୋଲିକରି ଜିଲ୍ଲାକେ ୟେଲୋ ୱାର୍ଣ୍ଣିଂ ଜାରି କରିଛେ ପାଣିପାଗ ବିଭାଗ। ଜିଲ୍ଲା ପ୍ରଶାସନ ଭିଲ୍ ସଜାଗ ରହିଥିବାର ସାଙ୍ଗେ ସତର୍କ ସୂଚନା ଭିଲ୍ ଜାରି କରିଛେ ଜିଲ୍ଲା ପ୍ରଶାସନ। ସକାଳ 10ଟା ବାଜିଗଲେ ବୌଦ୍ଧ ଟାଉନ୍ ପୁରା ଜନଶୂନ୍ୟ ହେଇଯାଉଛି। 41 ଡିଗ୍ରୀ ଉପରେ ପୁରା ଖରା ରହୁଛି। ତାପରେ ଯେମିତି ଲାଗୁଛି ତତଲା କଡ଼େଇରେ ଭାଜିଲା ପରିକା ପୁରା ଲାଗୁଛି, ପୁରା ଏତେ ଭୟଙ୍କର ଖରା। ଆହୁରି ଆମର କିଛି ବୌଦ୍ଧରେ ହେମିତି କିଛି ଫେସିଲିଟି ବି ଲୋକମାନଙ୍କ ପାଇଁ କରା ନାଇଁ ହେଇତାଲ, ଯେମିତିକି ଜଳଛତ୍ର ବ୍ୟବସ୍ଥା, କିଛି କିଛି ବ୍ୟବସ୍ଥା ବି ନାଇଁ କରାହେଇ, ଯେନ୍ଟାକି ଲୋକମାନେ ବହୁତ ହଇରାଣ ହଉଛନ୍। ସମୟ ସରିଛେ, ଫିର୍ ଦିନକେ ଆଜି ଲାଗି ରଖୁଛୁଁ। ଜୁହାର।